ସମସ୍ତ ଦର୍ଶକ ବନ୍ଧୁମାନକେ ଜୁହାର। ଦର୍ଶକ ବନ୍ଧୁ, ଯଦି ଆପଣମାନେ ଡାଲୁଆ ଧାନ୍ ଚାଷ୍ କରବାକେ ଚାହୁଁଛନ୍ କିମ୍ବା ଖରାଦିନିଆ ଧାନ୍ ଚାଷ୍ କରବାକେ ଚାହୁଁଛନ୍, ଭାବୁଥିବେ ଯେ ମୁଇଁ କେନ୍ତା କରି ବହୁତ ଭଲ୍ ବିହନ୍ଟେ ପାଏସି, ଯେନ୍ତାକି ସବୁଠାରୁ ଅଧିକ ଆୟ ହେଉଥିବା, ଆରୁ ଅନ୍ୟ ଲୋକମାନେ ଦେଖିଲେ ବି ଯେନ୍ଟାକି ଅହଙ୍କାର ହେଇଯାଉଥିବେ, ସେ ଭଳିଆ ଧାନ୍ ଯଦି ଆପଣମାନେ ନୁରୁଛନ୍ ଓ ଭାବୁଥିବେ ଯେ 1 ଏକର ପିଛା 35ରୁ 40 କୁଇଣ୍ଟାଲ ପର୍ଯ୍ୟନ୍ତ ଆୟ ହେଉଥିବା ଭଳିଆ ଧାନ୍ ଯେନ୍ଟାକି ଆପଣମାନେ ନୁରୁଛନ୍ ବଏଲେ ବି ଆପଣମାନଙ୍କର ଲାଗି ଯେନ୍ଟାକି ମୁଇଁ ଆନିକରି ଆଇଛେଁ ଦୁଇଟା କମ୍ପାନୀର ଭେରାଇଟି ଧାନ୍, ଯେନ୍ଟାକି ଆପଣମାନେ ଥରେ ମାତ୍ର ଯଦି ଚାଷ୍ କରିବେ ବଏଲେ ଆର ବର୍ଷ ଆପଣମାନେ ଇ ଧାନ୍କେ ଖୋଜି କରି ବି, ନୁରି କରି ବି ଆପଣମାନେ ଚାଷ୍ କରିପାରବେ। ଦର୍ଶକ ବନ୍ଧୁ, ଇଟା ଯେନ୍ଟାକି ଆପଣମାନେ ଦେଖିପାରୁଛନ୍, 1 ନମ୍ବରରେ ହଉଛେ କାବେରୀ ସିଡ୍ସର KV99 ନାଁରେ ଆପଣମାନେ ଇ ଧାନ୍ ବିହନ୍କେ ପାଇପାରବେ। ଦର୍ଶକ ବନ୍ଧୁ, କାବେରୀ ସିଡ୍ସର KV99 ନାଁରେ ଆପଣମାନେ ଇ ଧାନ୍ ବିହନ୍କେ ପାଇପାରବେ। ଇ ଧାନ୍ ବିହନ୍ର ଯାର୍ ଆମର ଅମଲ ଡେଟ୍ ହଉଛେ ଯେନ୍ଟାକି ଦର୍ଶକ ବନ୍ଧୁ, 115ରୁ 120 ଦିନ ଭିତରେ ଆପଣମାନେ ଧାନ୍କେ ଅମଲ କରିପାରବେ, ଧାନ୍କେ ଆପଣମାନେ ହାରଭେଷ୍ଟିଂ କରିପାରବେ। ଦର୍ଶକ ବନ୍ଧୁ, ଧାନ୍ ବହୁତ ବଢ଼ିଆ ଧାନ୍, ଯେନ୍ଟାକି ଛୋଟ୍ ଛୋଟ୍ ବି ରହୁଛେ, ବାକି ବହୁତ ଓଜନ ଦମଦାର ଧାନ୍। ଇ ଧାନ୍ର ଯଦି ଆମେ କେଣ୍ଡା ହିସାବେ ଯଦି କଥା ହେମା ବଏଲେ ଦର୍ଶକ ବନ୍ଧୁ, ଗୁଟେ କେଣ୍ଡା ପ୍ରତି 250ରୁ 300ଟା ପର୍ଯ୍ୟନ୍ତ ମଞ୍ଜି ରହୁଛେ ଓ ଗୁଟେ ଗଛ୍ ପ୍ରତି ମିନିମମ୍ 20ରୁ 25ଟା ଲେଖା ଯେନ୍ଟାକି ପିଲ୍ ବି ଆସୁଛେ। ଦର୍ଶକ ବନ୍ଧୁ, ଇ ଧାନ୍ ଯଦି ଚାଷ୍ କରବେ ବଏଲେ 30 ଏକର ପିଛା 30ରୁ 35 କୁଇଣ୍ଟାଲ ପର୍ଯ୍ୟନ୍ତ ଆୟ କରିପାରବେ। ଏବେ କଥା ହେମା ଦର୍ଶକ ବନ୍ଧୁ, 2 ନମ୍ବର ଧାନ୍। ଇଟା ଯେନ୍ଟା ଆପଣମାନେ ଦେଖିପାରୁଛନ୍, ଭୂଲକ୍ଷ୍ମୀ ସିଡ୍ସର ଶ୍ରିୟା ନାଁରେ ଆପଣମାନେ ପାଇପାରବେ। ଭୂଲକ୍ଷ୍ମୀ ସିଡ୍ସର ଶ୍ରିୟା ନାଁରେ ପାଇପାରବେ। ଦର୍ଶକ ବନ୍ଧୁ, ଇ ଧାନ୍ ହଉଛେ ଅମଲ କରବାର୍ ଟାଇମ୍ ହଉଛେ 120ରୁ 125 ଦିନ ଭିତରେ ଆପଣମାନେ ଅମଲ କରିପାରବେ, ଯେନ୍ଟାକି ସିଲ୍କି ଧାନ୍ ବୋଲିକି ଯେନ୍ଟା କୁହାଯାଉଛି। ଦର୍ଶକ ବନ୍ଧୁ, ଯଦି ଆମେ ଇ ଧାନ୍ର ଯଦି ରେଟ୍ କଥା ହେମା ବଏଲେ ଦର୍ଶକ ବନ୍ଧୁ, ମିନିମମ୍ 20 କେଜିକେ ଆପଣମାନକେ 750ରୁ 800 ଟଙ୍କା ଭିତରେ ହିଁ ଆସ୍ବା, ଆପଣମାନେ ପାଇପାରବେ। ଧାନ୍କେ ଆପଣମାନେ ଅଛରେଇ ପାରବେ, ବୁଣି ପାରବେ କିମ୍ବା ଧାନ୍କେ ପଲ୍ହା ବି ପକେଇ କରି ଆପଣମାନେ ଧାନ୍କେ ରୁଇ ବି ପାରବେ। ବହୁତ ବଢ଼ିଆ ଧାନ୍, ଧାନ୍ ଲମ୍ବା ଲମ୍ବା ରହୁଛେ ଓ ବହୁତ ଓଜନ ଦମଦାର ଧାନ୍। ଆପଣମାନେ ଇ ଧାନ୍କେ ଚାଷ୍ କଲେ ମଣ୍ଡିରେ ବି ବିକ୍ରି କରିପାରବେ, ପ୍ଲସ୍ ଆପଣମାନେ ଖାଇ ବି ପାରବେ। ବହୁତ ବଢ଼ିଆ ଧାନ୍ ଦର୍ଶକ ବନ୍ଧୁ। ଆପଣମାନେ ଯଦି ଇ ଧାନ୍କେ କରବେ ବଏଲେ ମିନିମମ୍ ଏକର ପ୍ରତି ମିନିମମ୍ 30 କୁଇଣ୍ଟାଲ ପର୍ଯ୍ୟନ୍ତ ଆୟ କରିପାରବେ। ଯେନ୍ଟାକି ଦର୍ଶକ ବନ୍ଧୁ, ଡାଲୁଆ ଧାନ୍ରେ ଯଦି ଆପଣମାନେ ଚାଷ୍ କରବେ, 5 ଦିନ 10 ଦିନର ତଲେ ଉପରେ ହେଇପାରେ, ବାକି ରୋଗ୍ ପୋକ୍ର ଲାଗବାରଟା ସମ୍ଭାବନା ନାଇଁ ରହେ, ରୋଗ୍ ପୋକ୍ ନାଇଁ ଲାଗ। ସବୁଠାରୁ ଯେନ୍ଟାକି ଅଧିକ ଆୟ ହେଇପାରୁଥିବା ବଏଲେ ଆମର ଖରାଦିନିଆ ହିସାବେ ଡାଲୁଆ ଧାନ୍।